ପଡ଼ାର ଯେନ୍ ଲୋକମାନେ ରହସନ୍, ତାଙ୍କୁ ଛିଆ ବେଟା କିଛି ହେନ୍ତା କରସନ୍ କି ଛିଆ ଛୁଇ କରସନ୍? ନାଇଁ, ନି କରୁଁ। ନାଇଁ କରନ୍। ଆମେ ଆଦିବାସୀ ନି ଛୁଁ। ଛିଲେ ଗାଧି ଯାଏସୁଁ, ଛିଲେ ଗାଧି ଯାଏସୁଁ। ଆଜି ଯେନ୍ ଜାତିବାଦର କଥାଟେ ଉଠୁଛେ, ଇଟା ଅପରାଧ ନାଇଁ ସେ ଆଜ୍ଞା? ଇଟା ବି ବହୁତ ଅପରାଧ ଇଟା। ଆମେ ହେଲା ଆଦିବାସୀ ଲୋକ, ଆଦିବାସୀ ଲୋକ ତା ଗୋଟା ଖାଉନି, ଛିଉନି ଆମେ। ଆଦିବାସୀ ପରମ୍ପରା ହିସାବରେ ଆମେ ଚାଲମୁ। ଆଦିବାସୀ ଲୋକ ଯଦି ନି ହେବା, ଆଦିବାସୀ OBC, ଆମେ ଯେନ୍ କନ୍ଧ ଗଉଡ଼ ମିଶିକରି ଅଛୁଁ, ଇଟା ଆମେ ମିଶିକରି ଅଛୁଁ। ସେମାନେ SC ଯଦି ରାନ୍ଧବେ, ଅଙ୍ଗନବାଡ଼ି ସେଣ୍ଟର ପୁରା ତାଲା ଦିଆ ହେବା। ଆମ ଗାଁରେ ପିଲା ଛୁଆ ନି ପଢ଼େ, ହେନ୍ତା ବି ଆମେ ଆଦିବାସୀ ଲୋକ ନି ପଢ଼ୁଥିର୍, ନି ପଢ଼ୁ ଆମେ ତ। ଦର୍ଶକ ବନ୍ଧୁ, ଇଟା ହଉଛେ ମାନେପୁର, ଜାତିବାଦ କେବେ ହେବା ଦୂର, ଭେଦଭାବ ତ ନେଇ କରବାର୍ ଇ ମାଟି, ମାନେ ଯେତକେ ହଜାରେ ଯେତନେ ଦେଇଛନ୍ ବାଟି, ଭେଦଭାବ ତ ନେଇ କରବାର୍ ଇ ଆକାଶ, ନେଇ କରବାର୍ ଇ ଧରତି, ଖରାପ ଚିନ୍ତାଧାରା ମୋର୍ ଭିତରେ କେଁ ଯେ କରିଛ ଭର୍ତ୍ତି, କେଁ ଯେ କରିଛ ଭର୍ତ୍ତି। ମାନେ ଜୀବନ ତ ଗୁଟେ, ଜାତିବାଦର କଥା କହେଲେ ଖରାପ ଲାଗ୍ସି ମତେ, ଖରାପ ଲାଗ୍ସି ମତେ। ଛୋଟ ଜାତି, ବଡ଼ ଜାତି ବୋଲି କେଁ ଯେ ରଖିଛ ଖରାପ ଚିନ୍ତାଧାରା। ଯଦି ଆମର୍ ଭିତରେ ଥିବା ଭାଇଚାରା, ଜାତିବାଦ ଦୂର ହେବା ଭାରତ ସାରା, ଜାତିବାଦ ଦୂର ହେବା ଭାରତ ସାରା। ଦର୍ଶକ ବନ୍ଧୁ, ବଲାଙ୍ଗୀର ଡିଷ୍ଟ୍ରିକ୍ଟ ଘୁସୁରାମୁଣ୍ଡା ଗାଁନେ ଗୁଟେ ଗଣା ଆଦିବାସୀ ମହିଳା ଅଙ୍ଗନବାଡ଼ିଥି ରୋଷେଇ କାମ ମିଲିଥିବାର ଯୋଗୁ ସେ ଗାଁନେ କିଛି ଲୋକ୍ ତାଙ୍କେ ବିରୋଧ କରୁଛନ୍ ଆର୍ କହୁଛନ୍ ଯେ ଯଦି ଗଣା ଲୋକ୍ ଅଙ୍ଗନବାଡ଼ିଥି ଭାତ୍ ଶାଗ୍ ରାନ୍ଧବେ, ଆମେ ଆମର୍ ପିଲା ଛୁଆକେ ପାଠ୍ ପଢ଼ବା ଲାଗି ଅଙ୍ଗନବାଡ଼ିକେ ନେଇ ପଠାଉଁ ବୋଲି ସେ ମହିଳାକେ ବିରୋଧ କରୁଛନ୍। ଜାତିର୍ ନାଁ ଥି ଗୁଟେ ଲୋକକେ ଘୃଣା କରବାଟା, ଭେଦଭାବ କରବାଟା, ଇଟା ଠିକ୍ ହେ କି ଭୁଲ୍ ହେ? କମେଣ୍ଟ ବକ୍ସନେ ନିଜର ମତାମତ ଦେବେ। ରହେଲି, ଜୁହାର। ସଜେଷ୍ଟ କରବା ଲାଗି ଚାହିଁବେ, କେନ୍ ଜିନିଷଟା ହେବାର କଥା? ଆକ୍ଚୁଆଲି ପ୍ରଶାସନ ତାଙ୍କୁ ବୁଝାବାର ଅଛେ, ମାନେ ଆମେ ଏଛେନ୍ AI ଜମାନାକେ ଆସ୍ଲୁନ, ଦୁନିଆ ବହୁତ ଆଗକେ ଗଲାନ, ଲେକିନ୍ ଆମେ ବହୁତ ପଛେ ଅଛୁଁ ଏବେ ବି। ମାନେ ଜାତି, ପ୍ରଥା, ଧରମ ନାଁରେ ଆମେ ଲଢ଼ି ଲଢ଼ି ବହୁତ ଆଗକେ ଗଲୁନ, ଲୋକମାନେ ଚନ୍ଦ୍ରପୃଷ୍ଠକେ ଗଲେନ। ଆର୍ ପ୍ରଶାସନ ତାଙ୍କୁ ବୁଝାବାର କଥା କି ଜାତି ଭେଦଟା ଭଲ୍ ନାଇଁ।